ବଦଲୁଛେ ସମିଆ, ସେ ସାଙ୍ଗେ ତାଲ୍ ଦେଇକରି ବଦଲୁଛେ ମହିଳାମାନକର୍ କାମ୍। ଆଗ୍କେ ଆଗ୍କେ ବଢ଼ିକରି ସେମାନେ ଇହାଦେ ଏନ୍ତା କାମ୍ ସବୁ କରିପାରୁଛନ୍, ଯେନ୍ଟା କେହି କେଭେ ଭାବୁ ବି ନାଇଁ ଥାଇ। ହ୍ୟାଣ୍ଡୱାଶ୍ ବାଗିର୍ ଗୁଟେ ଅତି ଜରୁରୀ, ଅତ୍ୟାଧୁନିକ, ବୈଜ୍ଞାନିକ ଜିନିଷ୍ ବନଉଛନ୍ ଏସ୍ଏଚଜି ମହିଳା। ପରିବର୍ତ୍ତିତ ସମିଆନେ ଏସ୍ଏଚଜିର୍ ମହିଳାମାନେ ଯେ ସାମାଜିକ ପରିବର୍ତ୍ତନର ମଙ୍ଗ ଧରୁଛନ୍, ଇଟା ତାର୍ ବହୁତ ଭଲ୍ ଉଦାହରଣ। ସମ୍ବଲପୁର ରେଙ୍ଗାଲି ବ୍ଲକ ବୋମାଲୋଇ ପଞ୍ଚାୟତର ଢୋରୋପାଣିର ପାର୍ବତୀ ଏସ୍ଏଚଜିର୍ ମହିଳାମାନେ ପହେଲା ଟ୍ରେନିଂ ନେଇକରି ଏବେ ବନଉଛନ୍ ହ୍ୟାଣ୍ଡୱାଶ୍। ନିଜର୍ ଘରେ ରହିକରି ଇ ସବୁ ଜିନିଷ୍ ବନାବାର୍ ସାଙ୍ଗେ ସେ ସବୁକେ ବିକିକରି ଭଲ୍ ଦୁଇ ପଏସା କମଉଛନ୍। ଅସୁବିଧା ହେଲା ତାକୁ, କିଛି ଅସୁବିଧା ନାଇଁ, ସବୁ ଟ୍ରେନିଂ ନେଇଥିଲୁ ପୁରା ତ ସବେ ଶିଖି ପକେଇଛୁଁ, ବନଉଛୁଁ। ଚାହେଲେ ବି ଏକଲା ଦେଇକରି ପଲେଇ ଆମୁ ଫେର୍ ବନେଇକରି। ନେଇକରି ନି କରବ ଟିକେ ସତର୍କ ହିସାବେ। ମେହନତ, ପାଏନ୍ ଆନବ, ଆଦେ ସେଟା ଘାଣ୍ଟବ, ସବୁ ଆଦେ ପ୍ୟାକିଂ କରବ, ବୋତଲ ସଫା କରବ, ସବୁ ଏନ୍ତା, କପଡ଼ା ଥି ମଇଲା ହେଲେ ପୁଛବ, ସବୁ ସେନ୍ତା ମେହନତ ଲାଗୁଛେ। କଟକ ବସ୍ ଆଏସି, ଇନୁ ଫୋନ୍ କରସନ୍, ଆଉ ସିଆଡ଼ୁ ସାମାନ ଆଦେ ଆଏସି, ଇନୁ ଫେର୍ ଯାଏସୁଁ। ଆଉ ହଁ, ରାତି ଅଧରାତି ଯାଇକରି ଫେର୍ ଗାଡ଼ି ଥି ଫେର୍। 5 ଲିଟର ପାଏନ୍ନେ 1 ଲିଟର ସ୍ଲରି, କଷ୍ଟିକ୍ ପାଉଡର 250 ଗ୍ରାମ, ସୋଡିୟମ ଆର୍ ଯାହା ସବୁ ଦରକାର ହେଇଥିସି, ସେ ସବୁକେ ମିଶେଇ କରି 12 ଲିଟର କରସନ୍। ତାର୍ ସାଙ୍ଗେ ରକମ୍ ରକମ୍ର ରଙ୍ଗ ଆର୍ ମହକି ଗଲା ବାଗିର୍ ଜିନିଷ୍ ମାନେ ବି ସବୁ ମିଶେଇଥିସନ୍। ଇ ସବୁଥିର୍ ବଜାର ବ୍ୟବସ୍ଥା ହିସାବେ ସରକାରଙ୍କର ଆଡ଼ୁ ଯେନ୍ ମେଳା ପ୍ରଦର୍ଶନୀ ମାନେ ପଡ଼୍ସି, ସେ ସବୁ ଜାଗାକେ ନେଇକରି ବିକୁଛନ୍। ଯେନ୍ ମାନେ ଜାନିଛନ୍, ତାଙ୍କର୍ ପାଖୁ ବି ଘିନି ନେଉଛନ୍। କୋଭିଡ ବେଲକେ ବି ଇ ସବୁ ବିକିକରି ଇମାନେ ଭଲ୍ ଦୁଇ ପଏସା କମେଇଥିଲେ। ରେଙ୍ଗାଲି ଲପଙ୍ଗା ଅଞ୍ଚଲନେ ଥିବାର ଆଦିତ୍ୟ ବିର୍ଲା କମ୍ପାନୀ ନିଗମ ସାମାଜିକ ଦାୟିତ୍ୱନେ ଇ ମହିଳାମାନକୁ ସାହାଯ୍ୟ କରୁଛେ ହ୍ୟାଣ୍ଡୱାଶ୍ ବନାବାର୍ ଲାଗି। ଟ୍ରେନିଂ ଦେଲେ ସେମାନେ, ସବୁ ସାମାନ ଆନିକରି ଆମକୁ ଟ୍ରେନିଂ ଦେଲେ ପହେଲା। ଆଉ ତାର୍ପରେ ଆମେ ନିଜେ ନିଜେ ଆମେ ସାମାନ ମଗେଇ କରି ନିଜେ କରୁଛୁଁ। ଆମର୍ ଇଥି ଲାଗୁଛେ, ସ୍ଲରି ଲାଗୁଛେ, କଷ୍ଟିକ୍ ଲାଗୁଛେ, ସୋଡିୟମ୍ ଲାଗୁଛେ, SLS, STPP, colour, Saint. ସେଟା ଆମେ ଆଦିତ୍ୟ ବିର୍ଲାରେ ନେସନ୍, ସେଥି କମ୍ପାନୀକେ ଦଉଛୁଁ, ଆମର୍ ହୋଟେଲ୍ ମାନକେ ବି ଦଉଛୁଁ, ବାହାରିଆ ବି ଯିଏ ଗାଁ ଗହଲିରେ ନେଲେ ଦଉଛୁଁ, କେନ୍ ସ୍କୁଲ୍ ବି ଦଉଛୁଁ, ଦୁକାନ ବଜାରରେ ବି ଯିଏ ନେଲେ ଦଉଛୁଁ। ଦିନେ ତାର୍ ମାନେ ରଖିଦେସୁଁ, ତାପରେ ସବୁ ସାମାନକେ ମିଲି ଯାଏସି, ତାପରେ ପ୍ୟାକିଂ କରସୁଁ। ହଁ, ପହେଲା ଆମେ 5 ଲିଟର ପାଏନ୍ ଦେସୁଁ, 5 ଲିଟର ପାଏନ୍ ପରେ ସ୍ଲରି ଦେସୁଁ 1 ଲିଟର, ତାର୍ପରେ ଦେସୁଁ ସୋଡିୟମ୍ 250, ତାପରେ ଦେସୁଁ କଷ୍ଟିକ୍, ତାପରେ ଟେଷ୍ଟ ହେସି। ଟେଷ୍ଟ ହେଇ ସାରିଲା ପରେ pH ପେପରରେ ଟେଷ୍ଟ ହେସି, ତାପରେ SLS, STPP କେ ମିଶେଇ ଦେସୁଁ। ସେଟାକେ ମିଶେଇ କରି ସେଟା ପୁରା ମିଲେଇ ଦେସୁଁ। ତାପରେ କଲର୍ ଦେସୁଁ, ତାପରେ ସେଣ୍ଟ, ତାପରେ ହେଇଗଲା। ଆମର୍ ରେଟ୍, ଆମର୍ ଖୁଲାରେ ବିକଲେ 70 ଟଙ୍କା ବିକୁଛୁଁ। ଆମର୍ ପର୍ ଲିଟର ଆଦେ 70 ଟଙ୍କା ବିକୁଛୁଁ। ଆଉ ଛୋଟ୍ ବୋତଲରେ 250 ml, ସେଟା 30 ଟଙ୍କା ଦଉଛୁଁ। ବାହାରୁ ଆନୁଛୁଁ, ହଁ, ଆମେ ବାହାରୁ ବସ୍ରେ ମଗାସୁଁ, କଟକରୁ ମଗଉଛୁଁ ସାମାନ। ଆମେ ଯାଇକରି ଆନୁଛୁଁ ଲପଙ୍ଗା ରୋଡ଼ରୁ। ଲପଙ୍ଗା ତକ୍ ବସ୍ରେ ପଠେଇ ଦଉଛନ୍ ସେନୁ କଟକରୁ, ଆମେ ଯାଇକରି ଆନୁଛୁଁ। ସବୁ ମାସେ ତ ହେନ୍ତା ବିକ୍ରି ନାଇଁ ହେବାର୍। କେତେବେଲେ ବିକ୍ରି ହଉଛେ, କେତେବେଲେ ଭଲ୍ ବିକ୍ରି ହଉଛେ ତ କେତେବେଲେ ନାଇଁ ହେବାର୍। ଇହାଦେ ଏସ୍ଏଚଜିର୍ ମହିଳାମାନେ ପାରମ୍ପରିକ କାମ୍ ଛାଡ଼ିକରି ଅଲଗା ସବୁ କାମ୍ କରୁଛନ୍, ଯେନ୍ଥିରେ କି ସେମାନେ ସଫଲ୍ ହେଉଛନ୍ ଆର୍ ଅଲଗା ମାନକର୍ ଲାଗି ପାଲଟୁଛନ୍ ଉଦାହରଣ। ସମ୍ବଲପୁରନୁ ଦେଖୁଥିଲେ ପ୍ରୀତି ସୁନାଙ୍କର ରିପୋର୍ଟ।